ଆଜି ବର୍ତ୍ତମାନ ଆମର୍ ନିକେ ବୟସ୍କ ବ୍ୟକ୍ତିମାନେ ଆସିଛନ୍ ଔଷଧ ଖାଇବା ନିମନ୍ତେ, ପୁରା ବୟସ୍କ ବ୍ୟକ୍ତିମାନେ। କହ ବାପା, କାଁ ହେଲା ଆସିଛ? ଏଇ ଦୁଃଖ ଲାଗି ତ ଆଇଛୁ ନା, ଆର୍ କାଁ କରବା? ଦୁଃଖ ଲାଗି ଆସିଛ? ହଏ। କେନ୍ ଗାଁ? ଇଟା ବାମନିଗୁଡ଼ା। ବାମନିଗୁଡ଼ା କେନ୍ ପାଖେ? ଇଟା ନାନ୍ଦୁର ପାଖେ। ନାନ୍ଦୁର ପାଖେ। ହଏ। ଆପଣଙ୍କର ବୟସ କେତେ ହେଲା? ବୟସ ହେଲା 80 ବର୍ଷ, 85 ବର୍ଷ। 80, 85 ହେଇଗଲା। ହଏ। ବେଲେ ଶୁଣ, ହଁ। ଆପଣର ବେଲେ ଏନ୍ତା ଭାତ ଶାଗ ମିଲୁଥିଲା କି ଏନ୍ତା ଶାଗ ସ୍ୱାଦ ଲାଗୁଥିଲା କି ଆଗର ଭାତ ଶାଗ ସ୍ୱାଦ ଥିଲା? ଆଗେ ତ ଭାତ ଶାଗ ସ୍ୱାଦ ଲାଗୁଥିଲା, ଏବେ ତ ଶଶାରଟା ଖାଉଛୁ। କହ ଗୋ, ଏଇଟା ଜଣେ ଡକ୍ଟର ସାମ୍ନାରେ ହସ୍ପିଟାଲରେ ଚାକିରି କରୁଥିଲେ, ତାଙ୍କର ରିଟାୟାରମେଣ୍ଟ ହେଇଯାଇଛନ୍, ପୁଣି ସେ ବି ଟ୍ରିଟମେଣ୍ଟ ହେବା ପାଇଁ ଆଇଛନ୍। କାଣା କହୁଛ ଗୋ? ଗୋଡ଼ ତ ଦରଜ ହଉଛି ବାପା, ଆର୍ କାଁ କହୁଛି? ଯେ ଏଇ ଯୁଗ ବିଷୟରେ କାଣା କହେବେ? ଯୁଗ ବିଷୟରେ କଣ? ବିଷୟ ବୋଇଲେ ଆଗେ ଯେନ୍ ଖାଦ୍ୟ ହଉଥିଲା, ମାନେ ଗୋବର ଖତ ଦେଇକି ଯେନ୍ ଚାଷ ହଉଥିଲା, ସେ ଖାଦ୍ୟରେ ଆଗର ବୁଢ଼ା ବୁଢ଼ୀ ମାନେ ଟିକେ ବି ଜଣା ନାଇଁ ପଡୁଥାଏ। ଏବେ ଯେନ୍ ୟୁରିଆ ଫିଉରିଆ, ଯେନ୍ ମାନେ ଗଭର୍ଣ୍ଣମେଣ୍ଟ ଔଷଧ ଦେଲା ପରେ ଏ ଦୁନିଆର ପ୍ରକାର ରୋଗ ବାହାରୁଛି। କାଁ ବଲବ ବାପା? କାଁ ବଲବି ଆଜ୍ଞା, ମୋର୍ ହାତ ଗୋଡ଼ ଦୁଖୁଛେ। ହଁ। ଡାକ୍ତର ପାଖକେ ଆଇଛେ। ଆଚ୍ଛା, ଏଇଟା ବୈଦ ଘରକୁ ଆସିଛ? ବୈଦ ଘରକୁ ଆଇଛେ। ଘଣ୍ଟବାହାଲି? ଘଣ୍ଟବାହାଲି। ଯେ ଆପଣ କାଣା ଚାହୁଁଛନ୍, ଇ ଯେନ୍ ୟୁରିଆ, ସୁପର ପଟାସ ମାନେ ଯେନ୍ ୟୁଜ୍ କରୁଛନ୍ ଇଂରାଜୀ ଔଷଧ ମାନେ ଯେ, ଏଟା ଭଲ୍ କି ଛେଲ୍ ନେଡ଼ି ଦେଇକିନା, ଗୋରୁ ଖତ୍ ଦେଇକରି ପୁରା ଆଗର ଏନ୍ତା ଚାଷ କଲେ ଭଲ୍ ହେବା ବୋଲୁଛ? ଆଗର ହିସାବେ ହେଲେ ଭଲ୍ ହେଇଥିତା ଆଜ୍ଞା। ଏବେ ନୂଆ ଚାଷ ହେବା, ନୂଆ ଖତ୍ ହେବା ତ ରୋଗ ବେମାର ଗୋଡ଼ଉଛେ ଆଜ୍ଞା। କାଁ ବୋଲୁଛ ଆଜ୍ଞା? ଦେଖୁନ୍, ଆଗର ଏନ୍ତା ଥିଲେ ଭଲ୍ ହେବା ତ? ଆଗର ଏନ୍ତା ଥିଲେ ଭଲ୍ ଡରୁଛୁ ହେଟା। ହଁ, ଆପଣ ମାନେ ଆଗର ଏନ୍ତା ରାସାୟନିକ ସାର ଛାଡ଼ି କରି ସ୍ୱଦେଶୀ ଖତ୍ କେ ୟୁଜ୍ କଲେ ଭଲ୍ ହେବା ତ? ଭଲ୍ ହେବା ଆଜ୍ଞା। ଦେଖୁନ୍, ଶୁଣୁଥିଲେ ଯେ ଆଗ କାଲ ଚଟନି ପତର, ଧନିଆ ପତର କେ ବାଟି କରି କଞ୍ଚା ମିର୍ଚା ଲୁଣ ସାଙ୍ଗେ ବାଟେ ଯେନ୍ ଚହଟୁଥିଲା, ସେ ଧନିଆ ପତର ତ ଆଜିକାଲି ନି ଚହଟିବା ନା। କି ନି? ହେଁ? ବାସି ପଖାଲେ କଞ୍ଚା ମିର୍ଚା ନୁନ୍ ମରିଚ ଟିକେ ହେଲେ ଗୁଡ଼ା ଲୁଣ ଥିଲା, ଏବେ ସିନା ଆୟୋଡିନ ମିଶା ଲୁଣ ଆସଲା। ଗୁଟା ଲୁଣ ଥିଲା, ସେ ଗୁଟା ଲୁଣରେ ଯେ କଞ୍ଚା ମିର୍ଚା ବାଟି ଦେବେ, ଚଟନି ପତର ସେତେବେଲେ ମହ ମହ ମହକୁଥିଲା, ଆର୍ ଲାଲ ପାଚରୁଥିଲା। କାଲେ ରେ ବାସି ପଖାଲ ଟିକେ ଖାଇଲେ ହାଏ ଲାଗତା ଏନ୍ତା ଲାଗୁଥିଲା। କିନ୍ତୁ ଆଜି ଦେଖୁନ୍, ବୃଦ୍ଧକ ବାପା ମାନେ ଆମର୍ ଆଶ୍ରମରେ ଅଛନ୍, ସେମାନେ କହୁଛନ୍ ଯେ ଆଗର ଏନ୍ତା ଭାତ ଶାଗର ସ୍ୱାଦିଷ୍ଟ ନାଇଁ ନା। ପ୍ରକୃତ କଥା ଯେ ଆଗର ଏନ୍ତା ଚଟନି ପତର ବାସ୍ନା ବି ନାଇଁ ନା। କାନ୍ଦୁଲ ଦାଲ ଯଦି ବସେଇଥିବେ ବଏଲେ ସିଝୁଥିବା ବଏଲେ ବାସ୍ନା ଚହଟୁଥିଲା, ମହକୁଥିଲା। ମାତ୍ର ସେ ଚଟନି ପତର ଯେନ୍ତା ମହକେ, କାନ୍ଦୁଲ ଦାଲ ବି ହେନ୍ତା ମହକେ, ମୁସ୍ରି ଶାଗ ବି ହେନ୍ତା ମହକୁଥିଲା, ମୁସ୍ରି ବି ହେନ୍ତା ଲାଗୁଥିଲା। କିନ୍ତୁ ପରିବର୍ତ୍ତନ, ଯୁଗ ପରିବର୍ତ୍ତନ ହଉଛେ ଯେ ଅଧିକ କମାମୁ, ଜଲଦି ମହାଜନ ହେମୁ, କେନ୍ତା କଲେ ଅଧିକ ଧାନ ହେବା ବୋଲିକରି ଯେନ୍ ରାସାୟନିକ ସାର ପ୍ରୟୋଗ କରୁଛନ୍, ସେଟା ଏକା ମଣିଷ ମାନକେ କାଲ କରୁଛେ, ନିହେଲା ରୋଗ ମାନେ ହଉଛେ। ଆଶା କରମି ଏ କଥା ଘରେ ଘରେ ପୁରେ ପୁରେ ଜାଣବେ। କିନ୍ତୁ ମୁଇଁ ନିଜେ ଧର୍ମୁ ନାୟକ କହୁଥିଲି ଆପଣମାନଙ୍କୁ ଯେ ଗୋବରକେ ଦିଅନ୍, ଛେଲି ଖତ୍ ଦିଅ, କୁକୁଡ଼ା ଗୁଁ ଦିଅ, ତାପରେ ହଁସ ଝାଡ଼ା ଦିଅ। ଗୋରୁ ଝାଡ଼ା, ଗୋରୁ ଖତ, ଛେଲ୍ ଖତ, କୁକୁଡ଼ାର ମଳ, ପାରାର ମଳ, ହଂସର ମଳ ଯଦି ଦେବେ ବଏଲେ ନିଶ୍ଚୟ ପୁଣି ଥରେ ଆମେ ସେ ପୂର୍ବ ଯୁଗକେ ଫେରି ଆସ୍ମା, ଅଧିକ ଦିନ ବଞ୍ଚମା। ଆପଣମାନକେ ତ 80 ବର୍ଷ, 85 ବର୍ଷ ହେଲା, ଆଜିକାଲି ଯୁବକମାନେ 60 ବର୍ଷ ବୁଢ଼ା ହେଇଯାଉଛନ୍, ରଟ୍ କରି ମରି ଯାଉଛନ୍। କେତେ ଲୋକ ହୃଦ୍ ରୋଗ ଜାତ ହଉଛେ। ଆଶା କରମି ହୃଦ୍ ରୋଗ କାଏଁ ଯେ ହଉଛେ? ନାନା ପ୍ରକାର ଖାଦ୍ୟ ଖାଉଛନ୍, ୟୁରିଆ, ସୁପର ପଟାସ ୟୁଜ୍ କଲା ଜିନିଷ୍ ମାନେ ଖାଉଛନ୍। ଦେଖବେ, ଯେନ୍ ଜିନିଷ୍ ଭଲ୍ ଥିବା ବଏଲେ ସେଟାକେ କିରା ଖାଇସି, ମାତ୍ର ନେ କିରା ଖାଇଲାଟା ଆମେ ନି ଖାଉଁ ବୋଲୁଛନ୍। ଆର୍ ସୁନ୍ଦର ଦେଖିକରି କହୁଛନ୍, କାରଣ ସୁନ୍ଦର ଜାଗାରେ ତ ଔଷଧ ଝିଟା ହେଇଥିସି, ହେଥିର୍ କୀଟ ନି ଲାଗିଥେ। ମାତ୍ର ଆଶା କରବି ଯେନ୍ଟା କେଚଡ଼ା ଥିସି, ଭଲ୍ ନି ଦିଶୁଥେ, ସେ ଜିନିଷ୍ ଯଦି ଖାଏମା ବଏଲେ ନିଶ୍ଚୟ ରୋଗରୁ ଆରୋଗ୍ୟ ଲାଭ କର୍ମା। ଯେନ୍ଟା କିନ୍ତୁ ଆଜ ସମସ୍ତେ କହୁଛନ୍ ଯେ ସୁନ୍ଦର ଜିନିଷ୍ ଆଣ। ପରିବା କିଣଲେ ସୁନ୍ଦର, ଚେହେରା ହେଲେ ସୁନ୍ଦର, ବଉ ମାଗି ଗଲେ ସୁନ୍ଦର, ଜ୍ୱାଇଁ ଦେଖଲେ ସୁନ୍ଦର, ଘର ଗାଡ଼ଲେ ସୁନ୍ଦର, ପରିବେଶକୁ ରଖ ସୁନ୍ଦର, ସବୁ ସୁନ୍ଦର ବଏଲେ, ଯାହାଫଳରେ ଆଜି ଆମେ ମାନବ ସମାଜ ବହୁତ ରୋଗରେ ଆକ୍ରାନ୍ତ ହଉଛୁଁ। ଘରେ ଘରେ ପୁରେ ପୁରେ ନିହେଲା ରୋଗ ମାନେ ଆସୁଛେ, ଆଉ ବହୁତ ଲୋକ ହଇରାଣ ହଉଛନ୍। ନିବେଦନ, ମାନବ ସମାଜ, ଭାରତବାସୀ, ଓଡ଼ିଶାବାସୀକୁ ସ୍ୱଦେଶୀ ୟୁଜ୍ କରନ୍, ଇଂରାଜୀ ଔଷଧ ମାନକେ ଧୀରେ ଧୀରେ ଟିକେ କମେଇ ଦେଲେ ଭଲ୍ ହେତା। ଯଦି ଆମର କୌଣସି ତ୍ରୁଟି ଥିଲେ କ୍ଷମା କରବେ। ଆମେ ଯେନ୍ଟା ଅନୁମାନ କଲୁଁ, ବୁଢ଼ା ବାପା ମାନକୁ ଶୁଣନୁ, ଆର୍ ସେ କଥା ଉପରେ ଆପଣମାନକେ ଆମେ ସେୟାର କରୁଛୁଁ। ଜୟ ହିନ୍ଦ, ଜୟ ଭାରତ, ଜୟ ଓଡ଼ିଶା।